ହ୍ୟାଲୋ ସାଙ୍ଗମାନେ, ନମସ୍କାର। ଇଟା ହଉଛେ ମାଖନ୍ ଶାଗ୍। ଆଜି ଆମେ ରାନ୍ଧମା ମାଖନ୍ ଶାଗ୍‌କେ। ଦେଖୁନ୍ କେନ୍ତା କରି ମୁଇଁ ରାନ୍ଧୁଛେଁ ତାହାକେ। ଫାର୍ଷ୍ଟ ନ ତ ମାଖନ୍ ଶାଗ୍‌କେ ଧୁଇ ଧୁଆ ଦେମା ଭଲସେ। ଦେଖୁନ୍, ଇଟା ମୁଇଁ ଦେଖଉଥିଲି ତମକୁ ବାହାର କରିକି, ଏନ୍ତା ହେଇଛେ, ଆମେ ଶାଗ୍ ଆନିଥିଲୁ ଯେ। ତାପରେ ମୁଇଁ ତାହାକେ ଧୁଇ ଧୁଆ ଦେଲି, କାଟି କୁଟା ଦେଲି। ଆର୍ ଇଟା ହଉଛେ ପେଜ, ଭାତରୁ ଯେନ୍ ବାହାରିଛି, ତାହାକେ ବସେଇ ଦେଲୁ। ତାପରେ ସେନେ ନୁନ୍ ଟିକେ ଆର୍ ମାଖନ୍ କାଟିକି ରଖିଥିଲି ଯେ ଦେଇଦେଲି ସିଝବାର୍ ଲାଗି। ଏଇଟା ହଉଛେ, ତାପରେ ଶାଗ ଦେଇଦେଲି। ଏଇଟା ପେଜରେ ସିଝାଲେ ତାର୍ ଟେଷ୍ଟ ଟିକେ ବହୁତ ବଢ଼ିଆ ଲାଗ୍ସି। ଦେଖୁନ୍, ମୁଇଁ ସିଝାବାର୍ ଲାଗି କେତେ ସମୟ ଛାଡ଼ିଦେଲି। 10-15 ମିନିଟ୍ ପରେ ଏଇଟା ଦେଖୁନ୍, କେତେ ବଢ଼ିଆ ସେ ସିଝି ଯାଇଛେ। ଟିକେ ଧୂଆଁ ଧୂଆଁ ହେଇଗଲା, ମୋର୍ ଢାକନ୍‌ଟା କାଢ଼ିଦେଲି ଯେ। ତାପରେ ମୁଇଁ ତେଲ ନେଲି, ସୁର୍ଷ ନେଲି, ଲଙ୍କା, ଟମାଟୋ ଆର୍ ନୁନ୍ ଟିକେ ପକେଇ ଦେଇକି ତାହାକେ ଟିକେ ଭାଜିଦେଲି। ଭଜା ମୋର୍ ହେଇ ଆସ୍ଲାନ। ତାର୍ପରେ ମୁଇଁ ସେନେ ଯେନ୍ ସିଝେଇକି ରଖିଥିଲି ମାଖନ୍ ଶାଗ୍‌କେ, ସେ ପାନିରୁ ଛାନି କରି ପକେଇଦେଲି। ଦେଖୁନ୍, ତାପରେ ମୁଇଁ ସେନେ ଟିକେ ନୁନ୍ ଦେଇଥିଲି, ତ ଇନେ ଆର୍ ଟିକେ ବାକି ନୁନ୍ ଦେଇ ଦେଇକରି ତାହାକେ ଘାଣ୍ଟି ଘୁଣ୍ଟା ଦେମା। ଯଦି ଭିଡ଼ିଓଟା ଆପଣଙ୍କୁ ଭଲ୍ ଲାଗ୍‌ବା, ତାହେଲେ ମୋର୍ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରିଦେବେ ଆର୍ ଲାଇକ୍ ବି କରିଦେବେ। ତାପରେ ଟିକେ ବାକି କ୍ଷୀର ଦେଇଦେବେ, ଟେଷ୍ଟ ଟିକେ ବହୁତ ବଢ଼ିଆ ଲାଗ୍‌ସି। 2 ଚାମଚ ବାକି କ୍ଷୀର ଦେଇଦେବେ। ଦେଖୁନ୍, ତାପରେ ଏନ୍ତା କରିକି ଥରେ ବନେଇକି ଦେଖୁନ୍, କେନ୍ତା ବଢ଼ିଆ ଟେଷ୍ଟ ଲାଗ୍‌ବା ଯେ। Thank you.